ହାଇ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର। ବିଷ୍ଣୁପ୍ରିୟା ଫ୍ୟାମିଲି ଭ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ। ଆଉ ଆଜି ଗଲାନ ସଣ୍ଡେ, 15 ତାରିଖ, ରବିବାର ଦିନ ଆଜି। ତ ଦିହି ବହୁତ ଖରାପ ଥିଲା, ଜର୍ ହଉଥିଲା, ଭାଇରାଲ ଜର୍। ତ ଜାନି ନି ପାରୁଥାଇ ଆମେ କାଣା ହେଇଛେ, ଜର୍ ହଉଛେ ଘରେ ଏନ୍ତା ସାଧାରଣ ଜର୍ ବୋଲିକିରି ମୁଇଁ ପାରାସିଟାମଲ୍ ଖାଇକିରି ଛାଡ଼ି ଯିବା ବୋଲି ଭାବିକିରି 2 ଦିନ ତକ୍ ମୁଇଁ ଗୁନ୍ଦଲେଇ ହେଇଗଲି। ଆଉ ଘରେ ଖାଲି ଶୁଇଥାଏନ। ବଡ଼ ବାବୁକେ ବି ବହୁତଟେ ଜର୍, ତ ବଡ଼ ବାବୁକେ ଦେଖେଇ ନେଇଥିଲେ କାଲିକା ତା ବାପା, ତ ତାର ବ୍ଲଡ୍ ଟେଷ୍ଟ ସବୁ କରାହେଲା, ତ କିଛି ନି ବାହାରି ଏନ୍ତା, ଖାଲି ଇନଫେକ୍ସନ୍ ଟିକେ ବାହାରିଛେ ବୋଲିକିରି ଡକ୍ଟର କହେଲା। କିଛି ନାଇଁ, ନର୍ମାଲ। ଆଉ ମେଡିସିନ ଦେଇଛେ, ଖାଇଲେ ଭଲ୍ ହେବା ଟାଇମ୍ ଟେବୁଲରେ। ଆଉ ତ ତାରଟା ସରିଗଲା ପରେ ମୁଇଁ ପୁରା କାଲି ଦୁପହରେ ବହୁତ ସିରିୟସ୍ ହେଇଗଲି। ଯେନ୍ତା ନାଇଁ ନାଇଁ, ତମେ ବି ଚାଲ ଯିମା, ଡାକ୍ତର ନିକେ ଦେଖେଇ ଆନମି ବୋଇଲି। ଆଉ କାଲି ଯାଇଥିଲୁ ଡାକ୍ତର ନିକେ, ଯେନ୍ତା ଡାକ୍ତର ବୋଇଲା କି ନାଇଁ, ବହୁତ ସିରିୟସ୍ ହେଇଛନ୍ ତ ସେଲେନ୍ ଦେବାର୍‌କେ ପଡ଼ବା, ଇଞ୍ଜେକ୍ସନ୍ ଦେବାର୍‌କେ ପଡ଼ବା ବୋଲିକିରି କହେଲା। ଯେନ୍ତା ଚାଲ ଦେଇଦେମା ବୋଇଲେ। ଆଉ ମୁଇଁ କେବେ ବି ସେଲେନ୍ ନି ଥେଇ। ଆମର୍ ଛୁଆମାନେ ଯେତେବେଲେ ଜନମ୍ ହେଲେ ହେତେବେଲେ ଯାହା ନେଇଥିଲି, ନାହେଲେ ମୁଇଁ କେବେ ବି ଏତେ ସିରିୟସ୍ ଜର୍ କି ସେଲେନ୍ ଇଞ୍ଜେକ୍ସନ୍ ଡାକ୍ତର ଯିବାର୍ ତ ଜର୍ କେବେ ବି ନି ପଡ଼ିଥେଇ। ଆଉ କାଲିକା ଫାଷ୍ଟ କରି ମୁଇଁ ଏତ୍‌କି ସିରିୟସ୍ ଜର୍ ହେଲା ଯେ ମତେ ସେଲେନ୍ ଦେବାର୍‌କେ ପଡ଼ଲା। ଆମର୍ ବାବୁ ସାଙ୍ଗେ ଯାଇଥିଲା ମୋର୍ ଡାକ୍ତର ନିକେ। ତ ଦେଖୁଥାନ ମା କେନ୍ତା ଲାଗୁଛେ, କେନ୍ତା ଲାଗୁଛେ ବୋଲୁଥାଏ, ମୁଡ଼୍ ଆଡ଼େ ବସିଥାଏ ଆଉ ସେଲେନ୍ ଦିଆ ହଉଥିଲା ଯେ। ଗୁଟେ ପ୍ରାଇଭେଟ୍ କ୍ଲିନିକ୍‌କେ ଯାଇଥିଲୁ ଆମେ। ତ ସେନ ଦୁଇଟା ସେଲେନ୍ ଲାଗଲା। ଆଉ ବଡିରେ ପାନି ବହୁତ କମି ଯାଇଛେ, ପାନି ନି ପିଇବାର୍ ତମେ ବେଲା ତ କାଁ ହେଲେ ତଣ୍ଟି ବି ଚିଉଛେ, ଖାଇ ପିଇ ନି ହେବା। ଆଉ ତଣ୍ଟି ତାର ଗଲାରେ ଇନଫେକ୍ସନ୍ ଅଛେ, ଟନସିଲ୍ ହେଇଛେ ବୋଲିକିରି କହେଲା। ଆଉ ଭାଇରାଲ ଜର, କିଛି ହେବନି ବୋଇଲା। ତ ଠିକ୍ ଅଛେ, ମେଡିସିନ ଲେଖିକିରି ଦେଇଛନ୍ ଆଉ ଇଞ୍ଜେକ୍ସନ୍ ସେଲେନ୍ ନେଇଥିଲି, ଆଜି ଗୁଟେ ବି ଇଞ୍ଜେକ୍ସନ୍ ନେବାର୍ ଅଛେ। ତ ଏନ୍ତା ଚାଲିଛେ ସବୁ ଜିନିଷ୍। ଆଉ ମୁଇଁ ରେଗୁଲାର ଭିଡିଓ ଦେଇ ନି ପାରବାର୍ ଏଥିର୍ ଲାଗି। ଆଉ ଇଟା ସାଧା ଖାନା ହେଇଥିଲା ଆଜିକା, ଅମୃତଭଣ୍ଡା ସନ୍ତୁଳା, ଡାଲି, ଭାତ, ବାଇଗଣ ଭଜା। ବବଲି ରାନ୍ଧିଥିଲା, ଆଜି ସଣ୍ଡେ ଅଛେ, କାଲି ବି ମା ରାନ୍ଧିଥିଲେ, ଏକାଦଶୀ ଥିଲା, ଆମର୍ ମାନଙ୍କର୍ ଲାଗି ରାନ୍ଧିଥିଲେ। ମା ତ ଏକାଦଶୀ କରସନ୍, ନି ଖାଇ। ଆମେ ମାନେ ମୁଇଁ ଖାଇ ନି ପାରୁଥାଇ, ଛୁଆମାନେ ଏନ୍ତା ଯେ ଯେନ୍ତା ଖାଇଥିଲେ। ଆଉ ଆଜିକା ବବଲି ଅଛେ ବୋଲିକିରି ଖାନା ପିନା ରନ୍ଧା ବଢ଼ା କରିଛେ। ଆଉ ମତେ ଏବେ ବି ଟିକେ ଟିକେ ତାମାନେ ଦୁର୍ବଳ ଲାଗୁଛେ, ନାହେଲେ କାଲି ଯେତ୍‌କି ହେଇଥିଲି ମୁଇଁ, ତାନୁ ବେଟର୍ ଆଜି ଭଲ୍ ଲାଗୁଛେ। ତ ଭଲ୍ ହେଇଯିମି, ମତେ ଆଶା ଲାଗୁଛେ। ତ ଠିକ୍ ଅଛେ ଫ୍ରେଣ୍ଡ ମାନେ, ଗୋଲୁ ଆମର କାଣା କରୁଛେ ଦେଖୁନ୍। ଦେଖୁନ୍, ଗୋଲୁ ଇଟା ମୁଫଲି ସିଝେଇଛେ। କୁଡ଼କୁରେ ବାବୁ, ଟିକେ ବଡ଼ ଚାମଚ ଆନିଥିତୁ କିନି। ନି ପାଏନ୍ ବଡ଼ ଚାମଚ। ଛୋଟ ଚାମଚ ଥିଲା, ବଡ଼ ଚାମଚ ନି ପାଏନ୍। ଲାଗେ। ହଉ। ଗୋଲୁ ବାଦାମ ସିଝେଇଛେ। ମା ଆନିଥିଲେ ତ ବାଦାମ। ମାକେ ବି ଆଜି ଭଲ୍ ନି ଲାଗବାର୍, ଜର୍ ହଉଛେ। ଆଦେ ବଡ଼ ବାବୁ, ତାକେ ଟିକେ ଭଲ୍ ଲାଗଲା ନ। ନାହେଲେ ସେ ବି ପୁରା ଯେନ ଗଲେ ଖାଲି ଉଣ୍ଡି ଦଉଛେ, ତାକେ ବି ଭଲ୍ ନାଇଁ ଲାଗବାର୍ ତାଲେ। ତ ଆଶା କରୁଛେଁ ଫ୍ରେଣ୍ଡସ୍, ଆପଣମାନେ ବି ଭାଇରାଲ ଜର୍‌ରୁ ଦୂରେ ରହୁନ୍, ଆଉ ଫୁଟା ପାଣି ପିଉନ୍। ଏଛେନ୍ ପାଣିରେ ବି ଭାଇରାଲ ଅଛେ, ହଉଛେ, ଇନଫେକ୍ସନ୍ ହଉଛେ। ଆଉ ଇଟା ମେଡିସିନ ମାନେ ଦେଖୁନ୍, ଇଟା ମତେ କାଁ ଭିଟାମିନ୍ ଗୁଟେ ଦେଇଛନ୍, ମେଡିସିନ ସବୁ। ଇଟା ORS, ବାବୁରଟା, ଜରରଟା। ଏନ୍ତା କରି ଇଟା ORS ବାବୁର ଲାଗି। ଏନ୍ତା ସବୁ ମେଡିସିନ ଗଦା ଗଦା। ତ ଠିକ୍ ଅଛେ ଫ୍ରେଣ୍ଡ ମାନେ, ଆଜିର ଭିଡିଓ ଯଦି ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର କରବେ। ଫେର୍ ଗୁଟେ ନୂଆ ଭିଡିଓ ସାଙ୍ଗେ ଭେଟ ହେମା। Bye bye.